କଲିଆକେ, ସେ ମୋର୍ କଲବଲିଆକେ, ସେ ମୋର୍ ମନ କଲଜାକେ, କାହିଁ ପର୍ କରମି କହ। କେନ୍ତା ହେଇଛେ ବଲ୍? ନା ଗୋ, ମୋର୍ ମା ମାଉସୀ ମାନେ, ମୋର୍ ମଉସା, ମୋର୍ ବବା, ମୋର୍ କକା ମାନେ ଯେତେ ଗାଲି ଦେଲେ ଭି କେଭେ ତୁମର୍ ମନ ଭିତରୁ ପର୍ ନାଇଁ କରବ ଗୋ। ମଥା ସିନା ମର୍ମ କର, ମଥା ସିନା ମର୍ମ କର, ଏ ହେଲା ସିନ୍ଦୁର ସ୍ୱାମୀଙ୍କର ପାଇଁ ମକର। ସେ ମୋର୍ ଗୁଲଗୁଲିଆକେ, ସେ ମୋର୍ ଗୁଲଗୁଲିଆକେ। ଛିଡ଼ାବୁ ଗୋ, ଇଟା ଛିଡ଼ା ନ। ଛିଡ଼ାମି ହେନ ପରେ। ସେ ମୋର୍ ଗୁଲଗୁଲିଆକେ। ସେ ମୋର୍ ଗୁଲଗୁଲିଆକେ, ସେ ମୋର୍ କଲବଲିଆକେ, ସେ ମୋର୍ ଗୁଲଗୁଲିଆକେ, କଲବଲିଆକେ, କାହିଁ ଧୋକା ଦେମି କହ। ସେ ମୋର୍ ଛାତି କଲିଜାକେ, ମନର୍ ଖୁସିଆକେ, କାହିଁ ପର୍ କରମି କହ। ମାମୁ ଗୋ, ଆମର୍ ମା ବାପା ପାଞ୍ଚ ଲୋକ୍ ବସିକରି ଆମର୍ ହାତ୍ ଯାହାକେ ଧରେଇ ଦେସୁଁ, ଧରେଇ ଦେସନ୍ ଗୋ ମାମୁ, ତାହାକେ ଆଏଜ୍ ଠାନୁ ରେ ବାବୁ, ମୋର୍ ଝିଅର୍ ସବୁ ଭରନ୍ ପାଲନ୍ କେତେ ଲାଗଲା ବଲସନ୍। ମାମୁ ଗୋ, ସେନୁ ମା ବୁଆ ନୁ ଝିଅ ପର୍ ହେଇ ଆସନ୍। ଏ ମା ବାପା ଭାଇ ମାମୁ ଗୁରୁଜନ ମତେ ଧରେଇ ଦେଇଛନ୍ ଯାହାର ହାତେ। ମାମୁ ଗୋ, ଧରେଇ ଦେଇଛନ୍ ଯାହାର ହାତେ। ତାକରି ଜନ୍ମ ହତରେ ପକେଇ ଦେଲେ ନାଇଁ ପଡ଼େ କାଣ୍ଡରକେ। ଏ ମା ବାପା ଭାଇ ମାମୁ ଗୁରୁଜନ ମତେ ଧରେଇ ଦେଇଛନ୍ ଯାହାର ହାତେ। ମାମୁ ଗୋ, ଧରେଇ ଦେଇଛନ୍ ଯାହାର ହାତେ। ଯା ବୁଲି ଯା। ତାକରି ଜନ୍ମ ହତରେ ପକେଇ ଦେଲେ ନାଇଁ ପଡ଼େ କାଣ୍ଡରକେ। ମାମୁ ଗୋ, ଏ ରାମ ବରା ଧର୍ମ ମୋର୍ ସିନା। ଏ ରାମ ବରା ଧର୍ମ ମୋର୍ ସିନା। ଏ ହେଲା କରନ୍ତ ସ୍ୱାମୀଙ୍କର ପାଇଁ ମକର। ସେ ମୋର୍ ଗୁଲଗୁଲିଆକେ, ସେ ମୋର୍ କଲବଲିଆକେ, ସେ ମୋର୍ ଗୁଲଗୁଲିଆକେ, କଲବଲିଆକେ, କାହିଁ ପର୍ କରମି କହ। ସେ ମୋର୍ ଛାତି କଲିଜାକେ, ମନର୍ ଖୁସିଆକେ, କାହିଁ ପର୍ କରମି କହ। ମାମୁ ଗୋ, ଯଦି ଆଜିକାଲି ଦୁନିଆରେ ଭଲ୍ କାମ୍ କରବ, ଭଲ୍ ପ୍ରଶଂସା ପାଇବ। ଆର୍ ଯଦି ଖରାପ କାମ୍ କରବ, ଖରାପ ହିସାବରେ ଯଦି ଜଣେକେ ଯଦି ପାଞ୍ଚ ଲୋକର ତାର୍ ମାନେ କଥା ପଡସି ଗୋ ମାମୁ। ସତ୍ କଥା। ଏଟାକେ ଛି ବେଲେ ସେ ସବୁଦିନ ଲାଗି ଛି। ଆଗୋ ସୁକର୍ମ କରିଣ କ୍ଷଣେ ବଞ୍ଚିଲେ ବି ଯୁଗେ ବଞ୍ଚିଥିଲା ପରି। ମାମୁ ଗୋ, ଯୁଗେ ବଞ୍ଚିଥିଲା ପରି। ନିନ୍ଦା ଅପମାନେ ଯୁଗେ ବଞ୍ଚିଥିଲେ ମରିଗଲା ସଙ୍ଗେ ସରି। ମାମୁ ଗୋ, ମୁଇଁ କାଣା କହୁଛେଁ ବୁଝି ପାରୁଛ କି ନି? ନାଇଁ ଗୋ ମା। ଆମର୍ ନନୀକେ ପଚରାବ ଯେ ଭଲ୍ କରି ବୁଝେଇ ଦେବେ। ବୁଝାବା ଯେ। ଆଗ ସୁକର୍ମ କରିଣ କ୍ଷଣେ ବଞ୍ଚିଲେ ବି ଯୁଗେ ବଞ୍ଚିଥିଲା ପରି।